ଢେଲଟେ ମାରଲା ତାର ଲାଗି ନିହାତି ଗୁଟେ ପଥରଟେ ଥିସି। ଥିସି କି ନି? ମତେ ଯଦି ହେଡ଼େ ପ୍ରଶ୍ନଟେ ପଚରିଛନ୍, ମୁଇଁ ଟିକେ ହେଲେ ନି ପଚରାମି ବେଲେ କେ କାମ ଦେବା? କାଣା କି? ହଁ। ବେବଲେଇ ଯିବେ। କାଣା କି? ଆଗୋ କହ ଗୋ, କହ ଗୋ, କହ ଗୋ ସଜନୀ ଦୁତିକା, କହେବ ପୁରାଣର କଥା। ହରେ ଗୋଟି ଗୋଟି କରି ବୁଝାଇ କହେବ। ହେ ମୋର ମନରୁ କାଣା ହେଇଗଲା କେ ସାଇଲେଣ୍ଟ? ହେ ମୋର ମନରୁ ଛାଡ଼ି ଯିବ ଚିନ୍ତା, ଚିନ୍ତା, ଚିନ୍ତା। କହେବ ପୁରାଣର କଥା। ଆଗୋ କହ ଗୋ, କହ ଗୋ, କହ ଗୋ ସଜନୀ ଦୁତିକା, କହେବ ପୁରାଣର କଥା, କହେବ ପୁରାଣର କଥା। ହେନ୍ତା ହେ ଦୁତିର ଜନ୍ମ କହ, ତୁମର ଛୁଆ ପିଲା କେତେଟା କହ, କେ ଦିନେ ଜନ୍ମ ହେଇଥିଲେ କହ, ହେଟା ମତେ ନାଇଁ ପଚରେ, ହେଲା? କେତେଟା ହେଇଛେ? କାଣା ହେଇଛେ ଜାଣିଛ? କାଣା ହେଇଛେ? ମୁଇଁ ତ 10 ଅବତାର ହେଇଥିଲି କିନି? ହଁ। ମତ୍ସ୍ୟ, କଚ୍ଛପ, ବରାହ, ନରସିଂହ, ବାମନ, ପରଶୁରାମ, ରାମ, ବୌଦ୍ଧ ଦେହ, କଳ୍କୀ 10 ଅବତାର ହେଇଥିଲି। ଆଚ୍ଛା। ଆଗ ତୋର 10 ଅବତାର କହିଦେବୁ ମତେ, ଶୁଣୁଥିବେ ହୋ ଗୋ ଦୁତି ପଣ୍ଡିତ ଲୁକେ ଗୋ, କହ ମୋର ପରାଣ ଧନ। ହେ ତୋର 10 ଅବତାର କହିଦେବୁ ମତେ, ଗୋଟି ଗୋଟି ଶୁଣୁଥିବେ ପଣ୍ଡିତ ଲୁକେ ଗୋ, କହ ମୋର ପରାଣ ଧନ। ସଖା ହୋ, ଯେ ଦୁତି କୃଷ୍ଣ ଅବତାର ହେଇଥିଲେ 8 ନମ୍ବରରେ। ଭଗବାନ ଯେତେବେଲେ ଦୁତି ତାଙ୍କର ସାଙ୍ଗେ ଥିଲେ। 7ରେ ରାମ ଅବତାର ହେଇଥିଲେ ଯେ ସୁବର୍ଣ୍ଣ ସୀତା ହେଇଥିଲେ। ହଏ, ହଏ। ବାକି ଅବତାର ବେଲେ କେନ୍ ପଳେଇଥିଲେ କେ? ହେ ଯେନ୍ ମତ୍ସ୍ୟ, କଚ୍ଛପ, ବରାହ, ନରସିଂହ, ବାମନ, ପରଶୁରାମ ହେଲା ବେଲେ ଏବଂ ବୌଦ୍ଧ କଳ୍କୀ ଅବତାର ହେଲା ବେଲେ କେନ୍ ପଳେଇଥିଲେ? ଯାଇଥିବେ ବି କାହିଁ, ହେଟା କି ଜାନବା? ଆଗ ତୋର 10 ଅବତାର କହିଦେବୁ ପୁଣ ଗୋ, ଶୁଣିବେ ପଣ୍ଡିତ ଜନ। ଗୋଟି ଗୋଟି କରି ବୁଝେଇ କହେବ, ଗୋଟି ଗୋଟି କରି ବୁଝେଇ କହେବ, ମୋର ମନରୁ ଛାଡ଼ି ଯିବ ଚିନ୍ତା, ଚିନ୍ତା, ଚିନ୍ତା। ଶୁଣ ଗୋ, କେନ୍ ପୁରାଣ ରଥ ରେ, କେନ୍ ପୁରାଣ ଗାଡ଼ି ଗୋଟେ କାଗଜ ପତର ଯଦି ନି ଥିବା, ଗାଡ଼ି ବସିଲେ କେନ୍ ଲାଗେ? ଆରେ ଦେଖୁ ଦେଖୁ ବୋଲଛେ। ନାଇଁ କି କହ? ପୁରାଣ ଶାସ୍ତ୍ର କେ ଆମେ ଯଦି ପୁରାଣ ପ୍ରମାଣ ନାଇଁ ନ, ହେଟା କେ ପୁରାଣ? ନାଇଁ କି ନାଇଁ? ଆଚ୍ଛା, ଆଚ୍ଛା। ଆଗ କେଉଁ ପୁରାଣରେ ଇ କଥା ପ୍ରମାଣ? ହେ ମୋର ମନରୁ ଛାଡ଼ି ଯିବ ଚିନ୍ତା। ହେ ତୋର ପିରତି ବାଇ ଗଲା ରେ। ହାୟ ରେ, ହାୟ ରେ, ହାୟ ରେ ସଜନୀ ମତେ ହାୟ। ତୋର ପିରତି ଯାହା କଲା ରେ, ତୋର ପିରତି ବାଇ କଲା ରେ। ମାମୁଁ, ମତେ ପଚରେଇଥିତେ ଗୋ, ତୋର ଶାଶୁ ଶ୍ୱଶୁର କିଏ? ହଁ। ତୋର ଛୁଆ ପୁତା କେନା? ହଁ, ହଁ। ତୋର ଘଏତାର ନାଁ କେନା? ହେଟା ବି ଧରି ଦେଇଥିତି। ଦେ। ଘଏତାର ନାଁ ବୋଇଲେ ବି ଧରି ଦେ। କିଏ? ହଏ, ଦେଖ, ଘଏତାର ନାଁ ଧରି ବୋଲେ। କିଏ? ଆଗ ତୁଇ କହେସୁ ନା, ଆମର ବାବୁର ବୁଆର ନାଁ ଭୈରବ। ଭୈରବ। ଯେ ମୁଇଁ କେଭେ ହେଥିର୍ ଲାଗି ତାର୍ ନାଁ ନି ଧରେ। ଭୈରବ ନି ବୋଲେ। କାଁ ବୋଲସୁ? ଇ ତମର ଭୈରବ, ତମର ଘଏତାର ନାଁ? ହଁ, ମୋର୍ ଘଏତାର ନାଁ ଭୈରବ ଯେ, ମୋର୍ ଲୋକ୍ କହେବେ ଗୋ, ନିଜର ଘଏତାର ନାଁ ତ ବୋଲନ୍, ହେଥିର୍ ଲାଗି ଭୈରବ ନି ବୋଲେ। କାଁ ବୋଲସୁ? ଭୈରବ ନି ବୋଲ। ମୁଇଁ କେନ୍ତା କରି ଭୈରବ ବୋଲମି ଗୋ? ଭୈରବ ନି ବୋଲେ ବୋଲଛେ। ମୁଇଁ ଯେ ମୋର୍ ଘଏତାର ନାଁ ଭୈରବ ଯେ, ମୁଇଁ କେନ୍ତା କରି ଭୈରବ ବୋଲମି? ତୁଇ ହେଲେ କହେବୁ କେଁ ହେଲେ? ହଁ। ଟିକେ ଶିଖେଇଛ, ଦେଖ, ମୋର୍ ମା ମାନେ କାଁ ବୋଲଛ ଏଇଟା? ତାର୍ ଘଏତାର ନାଁ ନାଇଁ ଧରେ ପରେ ସେ। ଆରେ ମୋର୍ ଘଏତାର ନାଁ ଭୈରବ ଯେ, ମୁଇଁ ଭୈରବ ବୋଲମି କେଁ, ଲୋକ୍ କାଁ ବୋଲବେ? ମୁଇଁ ହେଥିର୍ ଲାଗି ଭୈରବ ବୋଲେନି କି ଭୈରବ କହେନି। ବାବୁ ଗୋ, ମୁଇଁ ଯେନ୍ଟା କୃଷ୍ଣ ମହାଶୟ ପଚରେଇଛନ୍। ହଁ। ଯେ ଯେତେବେଲେ କୃଷ୍ଣ ଏବଂ ଦୂତର ଭିନ୍ନା ଭିନ୍ନ ନାଇଁ ନ। ହଁ, ହଁ। ବାବୁ, ତ କୃଷ୍ଣ ଯେନ ଅଛନ୍, ସାଙ୍ଗେ ସାଙ୍ଗେ ଦୂତୀ ବି ଅଛନ୍। ତ କେନ ଅବତାର ଥିବେ ମାମୁଁ? ଆଗୋ ତୁମ ବତ୍ସ ରୂପ ବେଲେ ହେ ମାଧଇ, ଆଗୋ ତୁମ ବତ୍ସ ରୂପ ବେଲେ ହେ ମାଧଇ। ହଁ, ହଁ। ଆଗୋ ଜଳ ରୂପେ ରହିଥିଲି ମୁଇଁ ସମୁଦ୍ର ହୋଇ। ମୁଇଁ ମାଛ୍ ହେଇଥିଲି ବେଲେ ତମେ ସମୁଦ୍ର ହେଇଥିଲ। ଆଗୋ ସମୁଦ୍ରରେ ଥିଲି ଆସନ କରି ଗୋ ତୁମ କଚ୍ଛପ ରୂପରେ। ଯେତେବେଳେ ତମେ କଚ୍ଛପ ରୂପ ଧରିଥିଲ, କେଚ ହେଇଥିଲ। ହଁ। ଆଗୋ ପଦ୍ମ ବନ ହୋଇଥିଲି ଶ୍ୟାମ ଘନ, ଏ ତୁମେ ଲୁଚିଲ ପଦ୍ମ ବନରେ। ଆଗୋ ବାବୁ, ଆଗୋ ଦ୍ୱିତୀୟରେ ତୁମେ ବରାହ ମୂରତି। ହଁ। ଆଗୋ ତୃତୀୟରେ ତୁମେ ବରାହ ମୂରତି। ହଁ। ଆଗୋ ଅବନୀ ହୋଇଥିଲେ ସେ କାଲେ ଦୂତୀ। ହଁ, ହଁ। ପୃଥିବୀକୁ ଦୂତୀ ବିସ୍ତାରି ଦେଲେ। ଆଗୋ ଆବର ନୃସିଂହ ବେଲେ। ମୁଇଁ ନୃସିଂହ ଅବତାର ହେଇଥିଲି ବେଲେ ତମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି ଜାଣିଛ? ହଁ। ଯେତେବେଲେ ଭକ୍ତ ପ୍ରହ୍ଲାଦକେ ହିରଣ୍ୟ ରାଜା ବୋଲୁଛେ, ସମୁଦ୍ର ଥି ନାରାୟଣ ବିଷ୍ଣୁ, ନାରାୟଣ ବିଷ୍ଣୁ ଭଜିଛୁ, ତୋର ଭଗବାନକେ ଦେଖା, ମୁଇଁ ମାରିଦେମି ବୋଲୁଛ। ଇ ଟାଇମକେ କାହାକେ ଗୁହାରି କରିଥିଲେ? ଭକ୍ତ ପ୍ରହ୍ଲାଦ ଗୁଟେ ଗରୁଡ଼ ସ୍ତମ୍ଭ ହେଇକରି ମୁଇଁ ରହିଥିଲି, ଢାକିକି ରଖିଥିଲି। ସେ ଗରୁଡ଼ ସ୍ତମ୍ଭକେ ସ୍ତୁତି କରିଥିଲେ। ଆଗୋ ସ୍ତମ୍ଭ ହେଇକରି ରଖିଥିଲି ମୁଇଁ ନାଗ ମାମୁଁ, ଆର୍ ଗୁଟେ ଗଦା ପିଟି ଦେଲା ଯେ ଗୋ, ମୁଇଁ ଧସକି ଗଲି, ଆର୍ ସେ ଭିତରୁ ମେରିଆ ବାହାରିଥିଲା, ଆରୁ ରଜାକେ ଚିରିଥିଲା, ହିରଣ୍ୟ ରଜା। ଆଗୋ ଆମର ନୃସିଂହ ବେଲେ ଏନ୍ତା ସ୍ତମ୍ଭ ହେଇକରି ରହିଥିଲି ମୁଇଁ, ଆରୁ ହିରଣ୍ୟ ଚିରିବା ବେଲେ ଶ୍ୟାମ ଘନ, ହିରଣ୍ୟ ଚିରିବା ବେଲେ। ଆଗୋ ପଞ୍ଚମରେ ତୁମେ ବାମନ ମୂରତି। ହଁ, ହଁ। ଆଗୋ ପଞ୍ଚମରେ ତୁମେ ବାମନ ମୂରତି। ହଁ। ଆଗୋ ତୁମର ଜପମାଲା ହୋଇଥିଲେ ଦୂତୀ। ହଁ। ଆଗୋ ସେଇ ମାଲା ବଲି ପୁରକୁ ଗଲା। ହଁ। ଆଗୋ ବେଦ ଉଚ୍ଚାରଣ ମତେ ଚିନ୍ତା କଲା ଗୋ, ବଲି ରାଜା ସତ୍ୟ କଲା। କାଁ ବୋଲିକରି କହିଥିଲେ? ଆଗୋ ତିନି ପୁର ଧନ ମାଗିଲେ ଆପଣ। ହଁ, ହଁ। ଆର୍ ବଲି ପାତାଲେ ଚାପିଲା ନନ୍ଦର ବନା। ଏ ତୁମର ପଞ୍ଚମ ରୂପ ସରିଲା। ଆଚ୍ଛା, ପାଞ୍ଚ ଗଲା, ତାପରେ ଛଅରେ କାଣା ହେଇଥିଲ? ଆଗୋ ତୁମ ପରଶୁରାମ ବେଲେ ହେ ମାଧଇ। ହଁ। ଆଗୋ ହାତର କଟାର ଦୂତୀ ଥିଲେ ରହି। ହଁ, କାଣା ହେଇଥିଲ? ବୋଲେ ଗାଁ ଗଲି ବୁଲି ଆସନ୍ ପରଶୁରାମ ବେଶ ଧରିକରି ଦେଖବ। ହଁ। ଗୁଟେ ଡେବ୍ରି ଜାଗା ଗୁଟେ ଜାନୁ ଘଣ୍ଟି ବାନ୍ଧିଥିସନ୍। ହଁ। ଡେବ୍ରି ହାତେ ଗୁଟେ କୁଠୁଲ ଧରିଥିସନ୍। ଆର୍ ଭୁଜି ହାତେ ଗୁଟେ ଟାଙ୍ଗି ଧରିଥିସନ୍। ମୁଇଁ ସେ ଟାଙ୍ଗି ହେଇଥିଲି। କାଁ କରବାର୍? ନାଇଁ, ରଖିଦେ, ରଖିଦେ, ଖାଇବୁ। ଆଗୋ ସେଇ ଅସ୍ତ୍ରକୁ ଧରି ଭଗବାନ, ହଁ, ସହସ୍ର ଜିତାଙ୍କୁ କଲେ ନିଧନ। ହଁ, ହଁ। ଆଗୋ ତୁମ ରାମ ଅବତାର। ହଁ, ହଁ। ଆର୍ ସେତେବେଲେ ମୁଇଁ, ଯେତେବେଲେ ରାମ ଅବତାର, ମୁଇଁ ସୁବର୍ଣ୍ଣ ସୀତା ହେଇଥିଲି ଗୋ। ସୁବର୍ଣ୍ଣ ସୀତା ବୋଲି ତ ନାଁ ଦେଇଥିଲେ ଆନିକେ 22 ମଣ 7 ରତି କି କେତେ କେ। ପୁରା ପ୍ରକୃତରେ ନାଁ କାଣା ଥିଲା? ଆଗୋ କଳ୍ପନାବତୀ ନାମ ମୋର ବେଣୁଧର, ପୂର୍ବ କଥା ହେତୁ କର। ଆଗୋ ତୁମର ଆସନ ଦୂତୀ ଥିଲେ ରହି, ଯେତେବେଳେ ତମେ ବୌଦ୍ଧ ଅବତାର ହେଇଛ ବାବୁ, ହଁ। ମୁଇଁ ତୁମର ସେଜ ବୁତଲାଇଥିଲି, ମୋର ଉପରେ ତମେ ବସିକରି ଯୋଗ ଧ୍ୟାନ କରିଥିଲ। ହଁ, ହଁ। ଆ ତୁମ ଦଶମ କଳ୍କୀ ଅବତାରେ ମାମୁଁ ଗୋ ନି ହେବାର ତେଲେ ହେବେ। ହଏ! କଳ୍କୀ ଅବତାର ନି ହେବାର। ଆର୍ ପାଦର କଠଉ ହୋଇଥିବେ ଦୂତୀ ଭାବଗ୍ରାହୀ, ଏ ତୁମେ ରାମ ରତ୍ନ ଦେଖ ଯାଇ।